ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଜୟଶ୍ରୀ, ଆପଣମାନକୁ ମୋର୍ ସମ୍ବଲପୁରୀ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆର୍ ମୁଇଁ ବି ଭଲ୍ ଅଛେଁ। ଇଟା ସୋମବାର ଦିନର୍ ଭିଡ଼ିଓ ଏ, ପୁଷ୍ପୁନି ଆର ଦିନର୍। ଭିଡ଼ିଓଟା ଟିକେ ଲେଟ୍ରେ ଯାଉଛେ। ଆଉ ହେଦିନ ମାନେ କି ପୁଷ୍ପୁନି ତ ରବିବାର ଦିନ ମାନିକରି ସୋମବାର ଦିନ ସକାଲେ ବାହାରି କରି ଆମେ ପଲେଇ ଆସ୍ଲୁ। ଆଉ ଇଟା ଆମେ ଯାଉଛୁଁ ଆଉ ନାନୀ ଘରେ, ମାନେ କି ସେମାନେ ଅଧା ଦୂରକେ ଆସିକରି ଥିବେ। ଆଉ ଦେଖୁନ୍, ସ୍ତୁତି ଏଟା ପଛ୍ ଆଡ଼େ ବସିକରି ଇଟା କରୁଛେ। ଆଉ ବାନ୍ତି ବି ଟିକେ କରିନେଲା ବେଲେ ସେଥିର୍ ଲାଗି ସେ ହେନ୍ତା ମାନେ କି ଶୁଇଲେ ଭଲ୍ ଲାଗ୍ବା ବୋଲିକରି କହିଲି ବେଲେ ସେ ଶୁଇ ଦେଖୁଛେ, ମାନେ କି ଭଲ୍ ଲାଗ୍ବା ବୋଲିକରି। ଆଗ୍କେ ବସ୍ କହିଲି, ବାକି ସେ ଆଗ୍କେ ନାଇଁ ବସେ ବଏଲା, ସେ ପଛକେ ପଲେଇଛେ। ତାପରେ ଯିମା ନାନୀ ଘର ନିକେ। ଦେଖୁନ୍, ଆମେ ପଲେଇ ଆସ୍ଲୁନ ଆଉ ନାନୀ ଘରେ, ନାନୀ ଘରର୍ ବହେନ୍ ମାନେ କି ସେମାନେ ହେଟା ଆସ୍ଲେ, ସେମାନେ ବି ଇଟା କରିଥିଲେ, ଯାଇଥିଲେ, ସେମାନେ ବି ଆସ୍ଲେ ବେଲେ ମୁଇଁ ଗାଡ଼ି ନୁ ଇଟା ଉତରୁଛେ। ଆଉ ତାହାକୁ ବି ଦେଖାମି, ଆଉ ବି ଗୁଟେ ଦୁଇଟା ଭିଡ଼ିଓ ଥି ବି ମୁଇଁ ଦେଖେଇଛେଁ ତାହାକୁ। ଯେନ୍ ପୁରୀ ଯାଇଥିଲୁ ସେ ବେଲେ ବି ମାନେ କି ଷ୍ଟେସନ୍ରେ ଯେନ୍ ଥିଲୁ, ସମ୍ବଲପୁର ଷ୍ଟେସନ୍ରେ, ସେନ ବି ଭିଡ଼ିଓ କରିଥିଲି, ଦେଖେଇଥିଲି। ଦେଖୁନ୍ ତାକର୍ ନିନି ମାନେ। ଆଉ ହେଟା ହାଏ କରିନେ କହୁଥିଲେ, ବାକି ସାନ୍ଟା କଲେ, ବଡ଼ଟା ମାନେ କି ସେ ଲାଜେ ହେଲେ ନାଇଁ କରି ଇଟା ହାଏ କହି କରି। ଆଉ ନାନୀ ଆଉ ତାମାନେ ଇହାଦେ ଯିବେ, ଆମେ ବି ଯିମୁ। ତାପରେ ଇଟା ଆମେ ପହଞ୍ଚି ଗଲୁ ମାନେ କି ବଡ଼ଗଡ଼। ଆଉ ସେଟା ବଡ଼ଗଡ଼ ପାସେ ଇଟା ଥିଲା, ମାନେ କି 5-6 କିଲୋମିଟର ହେନ୍ତା କେତେ। ସେ ଜାଗାନୁ ତାମାନେ ହେନ୍କେ ଆସିଥିଲେ। ତାରପରେ ଆମେ ଏଟା ଆସ୍ଲୁ। ତାପରେ ଇଟା ବଡ଼ଗଡ଼ ପହଞ୍ଚି ଗଲୁନ। ଆଉ ଇହାଦେ ଆମେ ଯିମୁ ସେ ତାକର୍ ଘର୍, ମାନେ କି ଯେନ୍ ସିଲାବାର୍କେ ଦେଇଥିଲୁ ବେଲେ ସେ ତାକର୍ ଘର୍ନୁ ଫ୍ରକ୍ଟା ନେଇକରି ଆମେ ପଲେଇ ଆସ୍ଲୁ। ତାରପରେ ଇଟା ଦେଖୁନ୍, ଇନ କେତେ ପଲ୍ହା ଜଗେଇଥିଲେ, ପଲ୍ହା ମାନେ ଜଗେଇ ବସ୍ଲେନ, ବାକି ଗୁଟେ ଗୁଟେ ଆଡ଼େ କାଦୋ ବି ନୁହେଁ ଇଟା କରବା। ଆଉ ଇନ ଜଗେଇଥିଲେ ନ, ଇଟା ମାନେ କି କେନ୍ ଜାଗା ତ ହେଟା ମୁଇଁ ମାନେ କି ନାଇଁ ଜାନି। ବାକି ତାପରେ ପଛେ ଇଟା ଟିକେ ଛୁଆମାନେ ଦୁଇଟା ମାନେ କି ଆୟୁଷ ବି ଶୁଇ ଯାଇଥିଲେ ନ, ସ୍ତୁତି ବି ତାହାକେ ବାନ୍ତି ଲାଗୁଥିଲା ବେଲେ ସେ ହେତ୍କି ବେଲେ ବାନ୍ତି କରିଥିଲା ବାଟେ, ବାକି ତାରପରେ ହେଟା ଶୁଇଛେ ସେ। ତାରପରେ ଆମେ ଇଟା ପଲେଇ ଆସ୍ଲୁ ଗୋଡ଼ଭଗା। ଆଉ ମୁଇଁ ଇନ କାଏଁ ଥିଲେ ଭିଡ଼ିଓ କରିଛେଁ କି ଯେନ୍ ଦିନ ଆମେ ମୋର୍ ଭାଇ ସାଙ୍ଗେ ଆସ୍ଲୁ, ଆମେ ଇନ ବସ୍ଲୁ ବସ୍ ବେଲେ ସେଥିର୍ ଲାଗି ମୁଇଁ ଟିକେ ଆପଣମାନଙ୍କୁ ଦେଖେଇ ନଉଛେଁ ଭିଡ଼ିଓ ଥି। ବେଲେ ସେନୁ ଆମେ ବସ୍ ଥି ବସିକରି ତାରପରେ ଗଲୁ ସମ୍ବଲପୁର। ଗୋଡ଼ଭଗା ତକ୍ ଆମେ ଇଥି ଆସିଥିଲୁ, ମାନେ କି ଗାଡ଼ି ଥି ଆସିଥିଲୁ ବାଇକ୍ରେ। ତାରପରେ ଗୋଡ଼ଭଗାନୁ ଗାଡ଼ି ରଖିକରି ଆମେ ସମ୍ବଲପୁର ଗଲୁ ବସ୍ ଥି। ତାପରେ ଆମେ ଇଟା ପଲେଇ ଆସ୍ଲୁ ବଲବସପୁର, ମାନେ କି ଡାଇକ୍ ଉପରକେ। ଡାଇକ୍ ଉପରୁ ଟିକେ ଦେଖେଇ ନଉଛେଁ, ସ୍ତୁତି ଆଉ ଆୟୁଷ ଦୁଇଟା ଶୁଇ ଯାଇଥିଲେ, ବାକି ସେନ ଇଟା ମାଛ ଝୁରି ଡଙ୍ଗା ଇଟା ସେଟା କହିଲା ପରେ ଦୁହି ଲୋକ ଉଠଲେ। ବେଲେ ସେନ ଟିକେ ମୁଇଁ ଆପଣମାନଙ୍କୁ ଇଟା ଦେଖେଇ, ସେ ତାକୁ ସେମାନେ ଦେଖିଲେ ବେଲେ ତାମାନେ ମତେ କହୁଥିଲେ ଇନ ବୋଟିଂ ଇଟା ଅଛେ, ବସ୍ମା କେ ଇଟା କହୁଥିଲେ, ବାକି ଆମେ ଧ୍ୟାନ ନାଇଁ ଦେଇ ହଁ ନାଇଁ କହି, ମାନେ କି ନାଇଁ କହେଲୁ। ଆଉ ଇଟା ନାଇଁ, ଜଲ୍ଦି ଗଲା ଘର୍ ଯିବାର ଥିଲା। ଆଉ ଦେଖୁନ୍ ଫ୍ରକ୍, କେତେ ଭଲ୍ ଭଲ୍ ଫ୍ରକ୍ ସିଲେଇଛନ୍ ତାମାନେ। ଆଉ ଇ ଫ୍ରକ୍ଟା ସ୍ତୁତିର ଲାଗି ସିଲା ହେଇଛେ। ମାନେ କି ସାଙ୍ଗେ ସାଙ୍ଗେ ସିଲେଇ ନେଲେ। ମୁଇଁ ଗଲା ଦିନ ନାପ୍ ଦେଇକରି ଆଉ କହିକରି ଯାଇଥିଲି, ବାକି ସେମାନେ ଆସ୍ଲା ବେଲେ ତକ୍ ସିଲେଇ ନେଇଥିଲେ। ଆଉ ବହୁତ ବେଲେ ବହୁତ ଡିଜାଇନ୍ ବି ଇଟା ଅଛେ। ଆପଣମାନେ ଯଦି ସିଲାବାର୍ ଲାଗି ଚାହୁଁଛନ୍ ବେଲେ ମତେ କହେବେ, ମୁଇଁ ତାହାକୁ ମାନେ କି ତାକର୍ ନମ୍ବର୍ ଦେଇକରି ତାକର୍ ସାଙ୍ଗେ ଇଟା କରି କରି ସିଲେଇ ବଲବେ, ବହୁତ ବେଲେ ବହୁତ ଭଲ୍ ଲାଗୁଛେ। ଆଉ ଯେତେବେଲେ ଘରକେ ଆସ୍ଲୁ ବି ଦେଖୁନ୍, ଇଟା ଛୋଟ୍ ଛୁଆ ମାନେ କି ବର୍ଷେର ଛୁଆ ସେ ତାକେ ବି ଲାଗ୍ବା। ଆଉ ଡିଜାଇନ୍ କଲର୍ ବହୁତ ଭଲ୍ ଲାଗୁଥିଲା। ଆଉ ମୁଇଁ ଆଉ ଦିନେ ଅଧେ ଯଦି ରହିଥିତି କି ଆଉ ଟିକେ ଇଟା ହେଇଥିତା, ଆଗରୁ ଯଦି ଇଟା ହେଇଥିତା, ମୁଇଁ ଅଲଗା ବି କିଛି କିଛି ସିଲେଇ ବୋଲିଥିତି ତାହାକୁ। ବାକି ଆମର୍ ଜଲ୍ଦି ଯାଇକରି ଜଲ୍ଦି ଆସବାର୍ ଥିଲା ବୋଲିକରି ବେଶୀ କିଛି ନାଇଁ। ଆଉ ରେଡ୍ କଲର୍ଟା ବହୁତ ଭଲ୍ ଲାଗୁଛେ, ସବୁ କଲର୍ଟା ଭଲ୍ ଲାଗୁଛେ। ତାରପରେ ଆମେ ଘରକେ ପଲେଇ ଆସ୍ଲୁ। ଆସ୍ଲୁ ପରେ ତାପରେ ସାଙ୍ଗେ ସାଙ୍ଗେ ଗୁଧାବୁଡ଼ା କଲୁ। ଗଧାବୁଡ଼ା କରି କରି ତ ନାଇଁ ଆସି, ସକାଲୁ ବାହାରିଥିଲୁ। ବେଲେ ମୋର୍ କାକି ଶାଶୁ ଘରେ ସେମାନେ ସାତ୍ ଦିନିଆ କରୁଛନ୍, ବେଲେ ସେ ଜାଗା ନିକେ ଯିମୁ। ହେଥିର୍ ଲାଗି ବୋଲିକରି ଆମେ ବାଟେ କେହିଁ ନାଇଁ ଅଟକିବି, ଜଲ୍ଦି ଗଲା ଘରକେ ଯିମୁ ବୋଲିକରି। ଆଉ ତାରପରେ ଇଟା ସ୍ତୁତି ବି ମାନେ କି ସେ ଫ୍ରକ୍ଟା ପିନ୍ଧିଛେ, ସାମ୍ନା ଆଡ଼ୁ ମାନେ କି ଭୁଲି ଗଲି ଭିଡ଼ିଓ କରବାର୍ ଲାଗି। ଆଉ ଦେଖୁନ୍, ତାପରେ ଇଟା ମାନେ କି ବାଇକ୍ ଥି ଯାଇଥିତୁ, ବେଲେ ମୋର୍ ଶାଶୁ ଶ୍ୱଶୁର କିଏ ନାଇଁ ଥି, ଆଉ ବାଇକ୍ଟା ଭିତରେ ଥିଲା, ତାଲା ଦିଆ ହେଇଥିଲା, ବେଲେ ସେଥିର୍ ଲାଗି ସେଥି ଯିମା ବୋଲୁଛୁ। ଆଉ ସ୍ତୁତି ଟିକେ ବଡ଼ ମାନେ କି କାର୍ ଥି ଟିକେ ପସନ୍ଦ ନାଇଁ କରେ, କେନ୍ତା ବୋଇଲେ ସେ ଟିକେ ବାନ୍ତି କରସି, ସେଥିର୍ ଲାଗି। ଆଉ ତାରପରେ ଆମେ ଯାଉଥିଲୁ ବେଲକେ ମୋର୍ ଶାଶ୍, ମୋର୍ କାକି ଶାଶ୍, ସେମାନେ ମାନେ ସଭେ ଖାଇକରି ଆସୁଥିଲେ। ପାସେ ଅଛେ, ବାକି ଆମେ ବାଇକ୍ ଥି ଯାଇଥିଲେ ଜଲ୍ଦି ହେଇତା, ବାକି ବାଇକ୍ଟା ଭିତରେ ଥିଲା। ତାରପରେ ଏଇଟା ଉପର ବେଲର ଭିଡ଼ିଓ ଏ, ଏଇଟା ତରକାରୀ ମାନେ କି ଏଇଟା କରୁଛେଁ, ରୁଟି କରମି ବେଲେ ହେଥିର୍ ଲାଗି ପନିର୍ ମଟର୍ କରୁଛେଁ। ଆଉ ଭିଡିଓ କେନ୍ତା ଲାଗଲା ମତେ କମେଣ୍ଟ କରି କରି ବତାବେ।